ଜୟ ମା ସମଲେଇ। ମୋର୍ ଆଉ ଗୁଟେ ବ୍ଲଗ୍‌କେ ଆପଣଙ୍କର ବହୁତ ବହୁତ ସ୍ୱାଗତ। ତ ସାଙ୍ଗମାନେ, ଦେଖୁନ୍, ମୁଇଁ ଆସିଛେଁ ଗୁଟେ ଜାଗାକେ, କେନୁ ଟିକେ ଅଟକୁନ୍, ବତଉଛେଁ। ତ ଫ୍ରେଣ୍ଡ, ଆପଣମାନେ ମୋର୍ ପଛଆଡ଼େ ତ ଦେଖି ପାରୁଥିବେ, ଟ୍ରାକ୍ଟର ଆଉ ବହୁତ ସାରା ମେସିନ୍ ଅଛେ। ତ ମୁଇଁ ଆସିଛେଁ, ଦେଖୁନ୍, ଆମର୍ ଜିଲ୍ଲା ସ୍ତରୀୟ କୃଷି ଯନ୍ତ୍ରପାତି ମେଳା 2025, ଯେନେ କି ଆମର୍ ଡିସେମ୍ବର 5 ତାରିଖରୁ ଡିସେମ୍ବର 9 ତାରିଖ ତକ୍ ହେବା ଫ୍ରେଣ୍ଡ। ଆଉ ଇଟା ହଉଛେ ଆମର୍ ଜଏସ୍ ହାଇସ୍କୁଲ ପଡ଼ିଆରେ। ତ ଦେଖୁନ୍, ବାହାରେ କେତେ ଷ୍ଟଲ୍ ଲାଗିଛେ। ତ ଚାଲୁନ୍ ଭିତରକେ ଯିମା ଆଉ ଦେଖମା କାଣା କାଣା ଅଛେ ଭିତରେ ଯେ। ତ ଫ୍ରେଣ୍ଡ, ଦେଖୁନ୍, ଭୁଜନି ସାଇଡ୍‌ରେ ଇଟା ସବୁ ଖାଇବା ଷ୍ଟଲ୍ ମାନେ ଅଛେ। ଆମର୍ ଯେତେ SHG ଗ୍ରୁପର ମା ମାନେ, ତାର୍ ସାଙ୍ଗେ ବହୁତ ବିଜନେସମ୍ୟାନ୍ ମାନେ ସମସ୍ତେ ଦେଖୁନ୍ ଷ୍ଟଲ୍ ମାନେ ଲଗେଇଛନ୍ ନିଜର୍ ନିଜର୍‌ଟା। ତ ବହୁତ ସାରା ଷ୍ଟଲ୍ ଅଛେ ନା, ଆରାମସେ ଖାଇ ପାରବେ ଆପଣ। ଆଉ ତାରପରେ ଦେଖମା ଚାଲୁନ୍ ଆଗକେ ଆଉ କାଣା କାଣା ଅଛେ ଯେ। ଦେଖୁନ୍, ଖାଇବାର ତ ବହୁତ ସାରା ଭେରାଇଟି ଆପଣ ଇନ ଦେଖି ପାରବେ। ମାଣ୍ଡିଆରେ ହଉ, ଆଉ ତାର୍ ସାଙ୍ଗେ ଆମର୍ ଚାଉମିନ, ମଞ୍ଚୁରିଆନ, ବହୁତ କିଛି। ତ ଦେଖୁନ୍, ମଝିରେ ଗୁଟେ ଷ୍ଟେଜ୍ ଅଛେ, ଯେନ ହଉଛେ ପ୍ରୋଗ୍ରାମ, ଆଉ ବହୁତ ସାରା ପ୍ୟାରେଣ୍ଟସ୍ ମାନେ ଦେଖି ଆସିଛନ୍। ଦେଖୁନ୍, ବହୁତ ସାରା ବାହାରର ଲୋକ୍ ବି ସମସ୍ତେ ଦେଖି ଆସୁଛନ୍। ଆଉ ଚାଲୁନ୍ ଦେଖମା। ଆଉ ଇନ ନା ବହୁତ ସୁନ୍ଦର ସୁନ୍ଦର ଡାନ୍ସ ମାନେ କରୁଥିଲେ, ବହୁତ ଛୋଟ ଛୋଟ ଛୁଆ ମାନେ, ବହୁତ ଭଲ୍ ଲାଗ୍ସି ଦେଖିରେ। ଗୁରୁକୁଲର ଛୁଆ ମାନେ ଡାନ୍ସ କରୁଥିଲେ, ଗୁରୁକୁଲ ଏକାଡେମୀର। ତ ବହୁତ ଭଲ୍ ଲାଗଲା, ମୁଇଁ ବି ଟିକେ ଦେଖଲି, ଗୁଟେ ଯୁଡେ ପ୍ରୋଗ୍ରାମ ପୁରା ଏନ୍ଜୟ କଲି ଫ୍ରେଣ୍ଡ। ତ ଚାଲୁନ୍ ଆଗକେ ଆଉ କାଣା କାଣା ଅଛେ ଯେ ମୁଇଁ ହେଟା ବି ଆପଣଙ୍କର ସାଙ୍ଗେ ସେୟାର କରମି। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍‌କେ ବି ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ ସାଙ୍ଗମାନେ। ଆଉ ଏଇଟା ଆମେ ଆସିଛୁଁ ଯେହେତୁ ତ କୃଷି ମେଳା ଏ, ତ ଇନ ଆପଣ ଭାବି ପାରୁଥିବେ କୃଷିର ରିଲେଟିଭ୍ ସବୁ ସାମାନ ମିଲବା ଆପଣଙ୍କୁ। ଚାଷ୍ ବାସ୍ ବାବଦରେ ଯେନ୍ସି ବି ଜିନିଷ୍ ଜାନବାର ଅଛେ, ଆପଣ ଇନ ଆସିକରି ବୁଝିପାରବେ। ତ ଆପଣଙ୍କୁ ବହୁତ ସାରା ନଲେଜ୍ ମିଲବା। ତାର୍ ସାଙ୍ଗେ ଯେନ୍‌ମାନେ କରୁଛନ୍ ବି ସେମାନେ ଇନ ସବୁ ସାମାନ ଆପଣ ପାଇପାରବେ। ଆପଣଙ୍କୁ ଯେନ୍ସି ବି ମେସିନ୍ ଦରକାର ଆମର୍ ଚାଷ୍ କରବାର୍ ଲାଗି, ସବୁ ଆପଣଙ୍କୁ ଇନୁ ମିଲିଯିବା ଫ୍ରେଣ୍ଡ। ତ ଦେଖୁନ୍, କେତେ ସାରା ମେସିନ୍ ମାନେ ଅଛେ ଯେ, ଆମର୍ ଟ୍ରାକ୍ଟର ନୁ ନେଇକରି ଧାନ୍ କଟା ମେସିନ୍, ତାପରେ ପଲା ରୁଆ ନୁ ସବୁ ଜିନିଷ୍। ତାର୍ ସାଙ୍ଗେ ଦେଖୁନ୍ ଆପଣ, ଇଟା ଗୁଟେ ମେସିନ୍ ମୁଇଁ ଆପଣଙ୍କୁ ଦେଖଉଛେଁ, ସେୟାର କରୁଛେଁ କେତେଟା ମେସିନ୍। ଇନ ଭଏସ୍ ଓଭର ଦେବାର୍ ପଡୁଛେ, କାହେଲେ କି ସାଉଣ୍ଡ ଆସୁଥିଲା, ନାହେଲେ ଆପଣଙ୍କୁ ତାକର୍ ଭଏସ୍‌ରୁ ସବୁ ଜିନିଷ୍ ସେ କହୁଥିଲେ, ତ ଆପଣଙ୍କୁ ହେଟା ଶୁଣେଇଥିତି। ବାକି ଛାଡ଼ୁନ୍, ମୁଇଁ କହିଦଉଛେ। ତ ଫ୍ରେଣ୍ଡ, ଦେଖୁନ୍, ଇଟା ଗୁଟେ ମେସିନ୍ ଏ, ଯେନ କି ଆପଣ ଚାଉଲ୍ ନୁ ନେଇକରି ଗହମ ସବୁ ଆପଣ ପିସେଇ ପାରବେ, ଚାଉଲ୍ ଚୁଲା ସବୁ ପିସେଇ ପାରବେ ଏଥିନ୍। ଦେଖୁନ୍ ଫ୍ରେଣ୍ଡ, ଆଉ ଇଟା ଏତ୍କି ଏ ଯେ ଆପଣ ଏଥିନ୍ ଶୁଖା ବି ପିସେଇ ପାରବେ, ଗିଲା ବି, ମାନେ ଆପଣ ଏଥିନ୍ ପୁରା ପାଉଡର ଗୁଣ୍ଡ ଶୁଖାଟା ବି କରିପାରବେ, ଚାଉଲ୍ ହଉ, ପିରି ହଉ, ଦାଏଲ୍ ହଉ, ଜାଣା ବି ହଉ। ଆଉ ତାର୍ ସାଙ୍ଗେ ଆପଣ ଏଥିନ୍ ଗିଲାଟା ଆମେ ଯେନ୍ ଚାଉଲ୍ ବିରି ବରା ବୁରି ବନାବାର୍ ଲାଗି କି କିଛି ବି ଜିନିଷ୍ ବନାବାର୍ ଲାଗି ଯେନ୍ ଆମେ କରସୁଁ, ବିରି ବରା ହଉ କି ଜାଣା ବି ହଉ, ସେଟା ବି ଆପଣ ଇନ ପିସେଇ ପାରବେ। ତାର୍ ସାଙ୍ଗେ ଇନ ସବୁ ଅଛେ, ଖେତ୍ ଖେତରା ଦରକାର କି ପାଲିସ୍ ଦରକାର, ବହୁତ ସାରା ଛଅଟା ଆପଣଙ୍କୁ ଇନ ପ୍ଲେଟ୍ସ ମିଲୁଛେ। ତାର୍ ସାଙ୍ଗେ ଦେଖୁନ୍ ଫ୍ରେଣ୍ଡ, ଇଟା ହଉଛେ ଗୁଟେ ମୁରହି ମିଲ୍, ମୁରହି ମିଲ୍ କହୁଛେ, ସରି, ମୁରହିର ମେସିନ୍ ଏ, ଯେନ୍ଟା କି ଆପଣ ଇନ ମୁରହି ବନେଇ ପାରବେ, ଯେନ୍ଟା କି ମଟରରେ ଚାଲବା। ତ ଦେଖୁନ୍, ଆଉ ଆହୁରି ବହୁତ ଜିନିଷ୍ ମାନେ ଅଛେ ଫ୍ରେଣ୍ଡ। କେନ୍ତା ଅଛେ ଆପଣଙ୍କୁ ମେସିନ୍‌ଟା ମୁଇଁ ଦେଖେଇ ଦଉଛେଁ। ଇନ ଲାଇନ୍‌ରେ ଆଉ ମଟରରେ ଚାଲବା, ଅଟୋମେଟିକ୍ ନୁହେଁ ସେ। ତାର୍ ସାଙ୍ଗେ ଦେଖୁନ୍, ଇଟା ଆମର୍ ପଲ୍ହା ପକାବାର ମେସିନ୍ ଏ ଫ୍ରେଣ୍ଡ। ଆଉ ବେଶୀ ତ ମୁଇଁ ଏତେ ନଲେଜ୍ ନାଇଁ ନ ଚାଷ୍ ବାବଦରେ, କାଏଁ କି ମୁଇଁ ଯେତେବେଲେ ଛୋଟ୍ ଥିଲା, ଚାଷ୍ ଯେତେବେଲେ ଗାଁରେ ହଉଥିଲା, ବୋଇଲେ ଇହାଦେ ବି ହଉଛେ, ମୋର୍ ସାମନେ ଦେଖଲାଟା କହୁଛେଁ, ଆମେ ନିଜେ ହିଁ କରୁଥିଲୁ। ଆଉ ତାର୍ ପରେ ହିଁ ମେସିନ୍ ମାନେ ସବୁ ଏତ୍କିରି ଆସିଛେ। ସେ ଟାଇମ୍‌ରେ ତ ଖାଲି ଟ୍ରାକ୍ଟର ଥିଲା, ମୋର୍ ଛୋଟ୍ ଥିଲା ଟାଇମ୍‌ରେ ଯେନ୍ଟା। ଆଉ ଇହାଦେ ମୁଇଁ ଚାଷ୍ ଏତେ ଆଉ କରାକରି ନାଇଁ ଯିବାର୍ ଭିତରକେ, ବୋଇଲେ ସେ ଗାଁ ଚାଷ୍ କଲା ଟାଇମ୍‌ରେ କି କାଣା, ତ ଏତିର୍ ମୋର୍ ନଲେଜ୍ ନାଇଁ ନ, ବହୁତ କମ୍ ନଲେଜ୍ ଅଛେ। ତାର୍ ସାଙ୍ଗେ ଦେଖୁନ୍ କେତେଟା ଷ୍ଟଲ୍ ଖାଲି ଅଛେ, ଆସବେ ତାହେଲେ ଫ୍ରେଣ୍ଡ। ଆଉ ତାର୍ ସାଙ୍ଗେ ଦେଖୁନ୍ କେତେଟା ଷ୍ଟଲ୍ ମାନେ ଅଲରେଡ଼ି ଭରି ସାରିଲେନ। ଆଉ ଆଜି ହଉଛେ ଫାର୍ଷ୍ଟ ଦିନ, 5 ତାରିଖ ଆଜି ଷ୍ଟାର୍ଟ ଏ, ତ ଆଜିର୍ ଭିଡ଼ିଓ ହିଁ ଇଟା। ତ ତାପରେ ଦେଖୁନ୍ ଇନ ଗୁଟେ ଷ୍ଟଲ୍‌ରେ ଯେନ୍‌ମାନେ କି ବହୁତ ମେହନତରେ ଗୁଟେ ଦେଖୁନ୍ ପ୍ରୋଜେକ୍ଟ ଗୁଟେ ବନେଇଥିଲେ ଫ୍ରେଣ୍ଡ, ଯେନ୍ଟା କି ଆମର୍ ମୃତ୍ତିକା ସଂରକ୍ଷଣ ଆଉ ତାର୍ ସାଙ୍ଗେ ଜଲ ବି କେନ୍ତା କରି ଆମେ ସେଭ୍ କରି ପାରବା, ସବୁ ଏନ୍ତା ନଲେଜରେ ସେମାନେ ବନେଇଥିଲେ। ଆଉ କେନ୍ତା ସୁନ୍ଦର ଭାବେ ଗୁଟେ ପ୍ରୋଜେକ୍ଟ ବନେଇଛନ୍ ଦେଖୁନ୍ ଆପଣ। ମାଟି ବି କେନ୍ତା କରି ମାଟିକେ ୟୁଜ୍ କରି ପାରବେ, ଭଲ୍ କରି ୱେଷ୍ଟ ନାଇଁ ଯାଏ, ସବୁ ଜିନିଷ୍ ଇନ ବୁଝଉଥିଲେ, ଇନ ବନେଇଛନ୍ ଦେଖୁନ୍। ଗଛ୍ ମାନେ ଜଗା ହେଇଛେ, ଛତୁ ଚାଷ୍ ନୁ ନେଇକରି ସବୁ କିଛି ଆପଣ ଦେଖୁନ୍। ଆପଣ ଦେଖିପାରବେ କେନ୍ତା ଆମେ ୟୁଜ୍ କରି ପାରବା ଭଲସେ, ତ ୱେଷ୍ଟ ନାଇଁ କରି କରି। ତ ଏଇଟା ସେ ଭାଇ ଗୁଟେ ବନେଇଛନ୍ ବହୁତ ମେହନତରେ ଫ୍ରେଣ୍ଡ। ତ ଆପଣମାନେ ଯାଇକି ଥରେ ଦେଖୁନ୍, ଆଉ ସେ ବୁଝାବେ ଆହୁରି ବହୁତ ଜିନିଷଟା। ସେନ ସଙ୍ଗ୍ ବାଜିଥିଲା ବୋଲିକରି ଆପଣଙ୍କୁ ମୁଇଁ ଭଏସ୍ ଓଭର ଦଉଛେ, ନାହେଲେ ତ ତାକର୍ ମୁହଁରୁ ଶୁଣିଥିଲେ ଆପଣ ପୁରା ଜାନି ପାରିଥିତେ। ତାର୍ ସାଙ୍ଗେ ଫ୍ରେଣ୍ଡ ଆଉ ଗୁଟେ ଷ୍ଟଲ୍‌କେ ଚାଲୁନ୍ ଯିମା, ଇନ କାଣା ମିଲୁଛେ ଆପଣଙ୍କୁ ଦେଖଉଛେ। ଇନ ସବୁଠୁ ଇମ୍ପୋର୍ଟାଣ୍ଟ ଜିନିଷ୍ ଦେଖୁନ୍ ଫ୍ରେଣ୍ଡ, ଟୋଟାଲି ସ୍କିପ୍ ନାଇଁ କରବେ। ତ ସାଙ୍ଗମାନେ, ଇନ ଦେଖୁନ୍ ଚୂରନ୍ ମାନେ ମିଲୁଛେ, ଯେନ୍ଟା କି ପୁରା ଆୟୁର୍ବେଦିକ। ଆଉ ଇ ଦାଦାଟା ଗୁଟେ ଆସିଛନ୍ ଆମର୍ ନରସିଂହନାଥରୁ। ଆଉ ଇନ ନା ସବୁ ମେଡିସିନ୍ ମାନେ ଆପଣଙ୍କୁ ଆୟୁର୍ବେଦିକର ମେଡିସିନ୍ ମାନେ ମିଲିବା ଫ୍ରେଣ୍ଡ। ସବୁ ଯେନ୍ସି ପ୍ରୋବ୍ଲେମର କହେବେ, ସେଇ ପ୍ରୋବ୍ଲେମର ମେଡିସିନ୍ ମିଲବା। କେତେ ଲେଖା ପ୍ୟାକେଟ୍? ତ ମୁଇଁ ଗୁଟେ ପ୍ୟାକେଟ୍ ମୁଇଁ ଦେଖିଥିଲି, ସେଟା 100 ଟଙ୍କା ଥିଲା। ତ ଇନ ଦେଖୁନ୍ ଗଛ୍ ମାନେ ବି ଅଛେ। ଆଉ ପୁରା ନାଇଁ କେଁ, ଆପଣ ଭାବିଲେ ନରସିଂହନାଥ ସାହି ତ ପୁରା ଭଲ୍ ଜିନିଷ୍, ଆମର୍ ଆୟୁର୍ବେଦର ସବୁ ଜିନିଷ୍ ମିଲସି। ତ ସେନୁ ସେ ଆସିଛନ୍ ଆପଣଙ୍କୁ। ତାର୍ ପରେ ଇତାର୍ ପରେ ଯେନ୍ ଆପଣଙ୍କୁ ଯେ ଆସବା, ସେଥିନ୍ ଆପଣ ଦେଖିପାରବେ, ମୁଇଁ ଗୁଟେ ଚାର୍ଟ ଆପଣଙ୍କର ସାଙ୍ଗେ ସେୟାର କରିଛେଁ। ସେଥିର୍ ନା କେନ୍ ପ୍ରୋବ୍ଲେମ୍ ଲାଗି କେନ୍ ଚୂରନ୍ଟା ଦରକାର। ଦେଖୁନ୍ ଫ୍ରେଣ୍ଡ, ଆପଣ ଜାନି ଟିକେ ଧ୍ୟାନ ସେ ଦେଖୁନ୍, ଆପଣ ସ୍ଲୋ ଟିକେ କରିକି ଅଛେ ହେଲା। ତ ଆପଣ ଦେଖିପାରବେ ଇନ କେନ୍ ପ୍ରୋବ୍ଲେମ୍ ଲାଗି କେନ୍ ଚୂରନ୍ଟା, ସୁଗର ଲାଗି ହଉ, ଫେସ୍ ପ୍ୟାକ୍ ମାନେ ମିଲୁଛେ, ବ୍ରଣ ଲାଗି, ତାପରେ ଆପଣଙ୍କର ହାର୍ଟ ପ୍ରୋବ୍ଲେମ୍ ହଉଛେ କି କଫ, ଜର୍, ଯେନ୍ସି ବି ପ୍ରୋବ୍ଲେମ୍, କେନ୍ସି ଟାଇପ୍ର ହଉ, ଆପଣ ଇନ ଦେଖିପାରବେ ଆଉ ନେଇପାରବେ। ତାର୍ ସାଙ୍ଗେ ଆଉ ଗୁଟେ ଷ୍ଟଲ୍ ଅଛେ ଫ୍ରେଣ୍ଡ, ଯେନ କି ମାଛ ବାବଦରେ ସବୁ ଅଛେ। ଆପଣ ଯେନ୍ ମାନେ ମାଛ ଚାଷ୍ କରୁଛନ୍ କି କରବାର୍ କେ ଚାହୁଁଛନ୍, ତାର୍ ସାଙ୍ଗେ ତାର୍ ସାମାନ ମାନେ ତ ଇନ ଆପଣ ଦେଖିପାରବେ, ସବୁ ଅଛେ। ଆଉ ତାର୍ ସାଙ୍ଗେ ତାର୍ ନଲେଜ୍ ଆପଣଙ୍କୁ ବହୁତ ସାରା ମିଲିଯିବା ଫ୍ରେଣ୍ଡ। ତାର୍ ପାଖେ ଆଉ ଗୁଟେ ଅଛେ ଷ୍ଟଲ୍ ଫ୍ରେଣ୍ଡ, ଯେନ୍ କି ମୁଇଁ ଆପଣଙ୍କୁ ଦେଖଉଛେଁ ଇହାଦେ। ଇନୁ 65 ନମ୍ବର ଷ୍ଟଲ୍ ଏ। ଆଉ ଇନୁ ଆପଣଙ୍କୁ ମିଲିଯିବା, ଆପଣ ଜାଣିବେ କହେ ବାଜରାନୁ ନେଇକରି, କଲା ଚାଉଲ୍, କାଣା, ଖୁଦୋ ଚାଉଲ୍, ତାର୍ ସାଙ୍ଗେ ମାଣ୍ଡିଆ, ଆପଣଙ୍କୁ ଯେନ୍ସି ବି ଜିନିଷ୍ ଦରକାର, ଆପଣ ଇନୁ ନେଇପାରବେ ଫ୍ରେଣ୍ଡ। ଆଉ ସବୁ ଟାଇପ୍ର ତାର୍ ସାମାନ ବନା ହେଇଥିଲା, ଯେନ୍ତାକି ଆମର୍ ମାଣ୍ଡିଆରୁ ବନା ହେଇଥିଲା ଆଡ଼ସା ପିଠା, ଚକୋଲେଟ୍, ତାର୍ ସାଙ୍ଗେ ଆହୁରି ବହୁତ ସାରା ଆଇଟମ୍ ମାନେ, ପୁରା କନ୍ଧମାର ହଲ୍ଦି ସବୁ ଆପଣ ଇନୁ ନେଇପାରବେ। ଦେଖୁନ୍ ଫ୍ରେଣ୍ଡ, ଚିନି ନୁ ନେଇକରି ସବୁ ଜିନିଷ୍, ଖୁଦୋ ଚାଉଲ୍, କେନ୍ଟା କେତେ ଟଙ୍କା ଲେଖାନ୍ ସବୁ ଲେଖା ହେଇଛେ। ଆଉ ଇନୁ ମିଲୁଛେ, ଆପଣ ଆସିକରି ନେଇପାରବେ। ଦେଖୁନ୍, ବହୁତ ସାମାନ ମାନେ ମିଲୁଛେ। ତାର୍ ସାଙ୍ଗେ ଆଉ ଗୁଟେ ଷ୍ଟଲ୍ ଥିଲା, ଯେନ କି ମୁଇଁ ପୁରା ନୂଆ ନୂଆ ଜିନିଷ୍ ମାନେ ଦେଖଲି, ନୂଆ ଫୁଲ୍, ଅଣ୍ଡିରା ଫଲ୍, ଏଇରା ଫୁଲ୍, ମାଇ ଫୁଲ୍ ରେ କାଣା ଫୁଲ୍, ମୁଇଁ ତ ସୁତ କେଭେ ନାଇଁ ଦେଖିଥି। ଏନେ ଗଛ୍ ମାନେ ବହୁତ ସାରା ଥିଲା। ଆଉ ପୁରା ସେ ଦେଖବାର୍ କେ ସେ ଗଛ୍ ଫୁଲ୍ ମାନେ ନା ଗୁଟେ ଖତରନାକ୍, ଗୁଟେ ଅଲଗା ଟାଇପ୍ର ଥିଲା। ତାର୍ ସାଙ୍ଗେ ଫ୍ରେଣ୍ଡ ଦେଖୁନ୍, ତାର୍ ସାମ୍ନାରେ ମାନେ ଗୁଟେ ଚାର୍ଟ ବନା ହେଇଛେ, ଯେନ ଆପଣ ଜାନି ପାରବେ କି କେନ୍ସି ଚାଷ୍ କେନ୍ ମାସେ କରିହେବା ବୋଲେ। ଯେନ୍ତା ପିଆଜର ଚାଷ୍ ଦେଖୁନ୍, ନଭେମ୍ବରରୁ ମାର୍ଚ୍ଚ ଲେଖା ହେଇଛେ, ଟମାଟର ଜାନୁଆରୀରୁ ଏପ୍ରିଲ, ସବୁ ଜିନିଷ୍ ଆପଣ ଚିଲି ଫେବୃଆରୀରୁ ମାର୍ଚ୍ଚ, ଆପଣ ଦେଖିବେ ମେଥି ଆପଣ କେନ୍ ମାସେ କରାବେ, ସବୁ ଅଲଗା ଲେଖା ହେଇଛେ ସେନ ହେଲା। ଆଉ ଇନ ଦେଖୁନ୍ କେତେଟା ଗଛ୍ ମାନେ ଜଗା ହେଇଥିଲା। ଦେଖୁଛ, ସୁନ୍ଦର ସୁନ୍ଦର ଫୁଲ୍ ଗଛ୍ ମାନେ ଥିଲା। ତାର୍ ସାଙ୍ଗେ ଇଆଡ଼େ ଆଉ କେନ୍ ଗଛ୍ ମାନେ ଏନ୍ତା ଥିଲା, ଆମ୍ ଗଛ୍ ମାନେ ଆଉ କାଣା ବି ଥିଲା ଫ୍ରେଣ୍ଡ। ତାପରେ ଦେଖଉଛେ ମୁଇଁ ଆଗକେ। ଇନ ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ ବନେଇଛନ୍, ଗ୍ରୀନ୍ ହାଉସ୍ ମାନେ ବନେଇଥିଲେ ସେଇମାନେ, ସେଇ ଯେନ୍ କହିଲିଟା। ତାର୍ ସାଙ୍ଗେ ଦେଖୁନ୍, ଆପଣଙ୍କୁ ଆଉ ଗୁଟେ ଏରିଆ ବୁଲଉଛେ। ତ କେତେ ଭିଡ଼୍ ଆଜି, ଫାର୍ଷ୍ଟ ଦିନ ଭାଇ ବହୁତ ଭିଡ଼୍ ହେଇଥିଲେ ନା ଫ୍ରେଣ୍ଡ। ତ ଆପଣ ମାନେ ବି ଆସୁନ୍ ଆଉ ଥରେ ବୁଲି କରି ଯାଉନ୍। ବୁଲି କରି ଯିବା କେନ ପଇସା ଲାଗୁଛେ ଫ୍ରେଣ୍ଡ? ଆସୁନ୍, ବୁଲି କରି ଯାଉନ୍, ଯାହାକେ ଯେନ୍ ଜିନିଷ୍ ଦରକାର ଅଛେ ନେଇ କରି ଯାଉନ୍। ତ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ବାଏ।